ବରଗଡ଼ ଜିଲ୍ଲା ଭାନୁଟିକରା ୱାର୍ଡ ନମ୍ବର 18 ସୁନାରୀ ଗଲିନ ଗୁଟେ ଜୁଆନ ପିଲାର ହତ୍ୟା ଅଭିଯୋଗ କଲେ ପରିବାର ଲୋକେ। ଗତକାଲି ଶନିବାର ଦିନ 3 ବଜେ ପାଖାପାଖି ଇ ସବୁ ଘଟଣା ଘଟିଥିବାର ସୂଚନା ମିଲିଛେ। ସୁଶାନ୍ତ ସାହୁ, ଯାହାର ବୟସ ହାରାହାରି 35 ବର୍ଷ, ତାହାକେ ପଡ଼ାର ମକ୍ସିର ସାହୁ ଇ ସବୁ ଘଟଣା ଘଟେଇଥିବାର ପରିବାର ଲୋକେ ସନ୍ଦେହ କରି ଦେଲେ ପ୍ରତିକ୍ରିୟା। ବରଗଡ଼ ଅତିରିକ୍ତ ଏସପି ତପନ କୁମାର ମିଶ୍ର ଘଟଣାସ୍ଥଳକେ ଯାଇକରି ତଦନ୍ତ ଆରମ୍ଭ କରିଛନ୍। ଦେଖୁନ୍ ଇ ଖବର। ତ ସାହୁକେ ଆଜି 4:30ରୁ 5 ବଜେ ଭିତରେ ଗୁଟେ ସେ ମକ୍ସିର ସାହୁ ବସନ୍ ଗୁଟେ ପିଲାଟେ, ସେ ତାମାନେ ରାସ୍ତାରେ ଆସୁଥିଲା ଆଉ ତାହାକେ ପଛଆଡ଼ୁ ତାମାନେ ହତ୍ୟା କରିଛେ। ମାନେ ଟଙ୍ଗିଆତି ହଉ କି କଟରାତି, ତାମାନେ କାଏଦେ ମାନେ ତିନ୍ ଚାର୍ ଥର ତାମାନେ ପଛକେ ମାରିଛେ। ଇ ତାମାନେ ସେନ୍ସଲେସ୍ ଭିତରେ ହେଇଯାଇଛେ, ତାହାକେ ତାମାନେ ଘରକେ ତାମାନେ ଘିଚି ନେଇଛେ ଆଉ ତାର ସେ ଖଟ୍ ତଲେ ତାମାନେ ପକେଇ ଦେଇଛେ। ଆଉ ସେ ତାମାନେ ପଲେଇ ଯାଇଛେ। କେନ୍ତେ ଜାନଲ ତୁମେ ଏଇଟା ଇନୁ ରଖିଛେ ବୋଲିକରି? ଆମେ ଯେତେବେଲେ ଖୁଜା ଖୁଜି କଲୁ, ମାନେ ସେ ଘରେ ତାମାନେ ବହୁତ୍ ଲୋକ୍ ମାନେ କହେଲେ ଯେ ତାମାନେ ଘର ଭିତରୁ ତାମାନେ ରକତ୍ ବାହାରୁଛେ, ବ୍ଲଡ୍ ବାହାରୁଛେ, କେନ୍ଥିର୍ ବ୍ଲଡ୍ ଏ, କେନ୍ଥିର୍ ରକତ୍ ଏ ବୋଲି ଜାନିକରି କଥାବାର୍ତ୍ତା ଚର୍ଚ୍ଚା ହେଲେ। ଚର୍ଚ୍ଚା ହେଲେ ଯେତେବେଲେ ତାମାନେ 6 ବଜେ ଆଡ଼େ ଯେତେବେଲେ ପୁରା ସେ ଘରକେ ଯେତେବେଲେ ଆମେ ଯେତେବେଲେ ଢୁକଲୁ, ସେନୁ ତାମାନେ ଦେଖଲୁ ଯେ ଆମର୍ ଭାଇ ଏ ବୋଲିକରି। ମାନେ ଆଉ ସେ ତାମାନେ ପୁରା ତ ପଡ଼ିଥିଲା, ପୁରା ତାମାନେ ଘର ରକ୍ତ ପାବୁ ସବୁଆଡ଼େ ତାମାନେ ହେଇଯାଇଛେ। ଆଉ ବହୁତ ତାମାନେ କଷ୍ଟରେ ତାମାନେ ତାକେ ହତ୍ୟା କରିକି ମାରିଛେ। କାଣା ଚାହୁଁଛନ୍? ତାହାକେ ଆମକୁ ତାମାନେ ମାନେ କଠୋର ନୁ କଠୋର ସଜା ହେବା କଥା, ଆଉ ତାହାକେ ପୁରା ଇମିଡିଏଟ୍ ମାନେ ପୁଲିସ ଆକ୍ସନ୍ ନେବା କଥା। ଆଉ ତାର୍ ପରେ ସେ ତାର୍ ବାପାକେ, ତାର୍ ଦାଦାକେ ଅଲରେଡି ବର୍ଷେ ଆଗରୁ ସେ ଘରୁ ଖେଦି ନେଇଛେ। ଆଉ ସବୁବେଲେ ସେ ତାମାନେ ମାରମି କାଟମି ମାନେ ତାର୍ ଦାଦାକେ କହେ ବୋଇଲେ ଆମେ ମାନେ ଧ୍ୟାନ ନାଇଁ ଦଉଥାଇ। ତାର୍ ଦାଦା ଆଉ ତାର୍ ବାପା କମ୍ପ୍ଲେନ୍ ବି କରିଥିଲେ ଥାନାନୁ, ମାନେ ଗଲା ବର୍ଷ ଯେ ଇ ଆମକୁ ଏନ୍ତା କାଟମି ମାରମି ବୋଲଛେ, ପୁଲିସ କେନ୍ସି ଆକ୍ସନ୍ ବି ତାମାନେ ଯେତେବେଲେ କେନ୍ସି ଆକ୍ସନ୍। ଇହାଦେ ଯେତେବେଲେ ତାର୍ ଦାଦା ଆମକୁ ତାମାନେ କହୁଛେ ଯେ ଆମେ ଏଫଆଇଆର ଦେଇଥିଲୁ ଆଗରୁ, କିଛି ନାଇଁ କଲେ ବୋଲଛେ।